ସମସ୍ତଙ୍କୁ ଜୁହାର, ସ୍ୱାଗତ ଆପଣଙ୍କୁ ନନ୍ଦିନୀ ହ୍ୟାଣ୍ଡଲୁମ୍ ୟୁଟ୍ୟୁବ ଚ୍ୟାନେଲରେ। ଆଜିକା ଦେଖୁନ୍, ଛୋଟ ଛୁଆ ମାନଙ୍କର ଫ୍ରକ୍ ମାନେ ଏଇଟା ନୂଆ ଆସିଛେ ପୁରା, ଯାର ସାଇଜ ଆସୁଛେ ଆପଣଙ୍କର 24 ସାଇଜ। 24 ସାଇଜ ଏଇଟା ଆସବା ମାତ୍ର 450। ଦେଖୁନ୍, ଏଇଟା ଆସବା 450ରେ। ଏଇଟା ବି ଆସବା 24 ସାଇଜ, 450ରେ। ଏଇଟା ନୂଆ ଆସିଛେ ଦେଖୁନ୍, ପୁରା ବଢିଆ ଲାଗବା ଛୁଆ ମାନକୁ। ଏଇଟା ଆସବା, 4-5 ବରଷ ଛୁଆ ମାନକୁ ଆରାମ ସେ ହେଇଯିବା। ଦେଖୁନ୍, ପତଙ୍ଗ ପ୍ୟାଟର୍ନରେ ଆସୁଛେ ବି ଗୁଟେ ଗୁଟେ। ଏଇଟା ବି ଆସବା 450, 24 ସାଇଜ। ଏଇଟା ଦେଖୁନ୍, ଆହୁରି ବି ଅଛେ। ଏଇଟା ବି ଦେଖୁନ୍, ପତଙ୍ଗ ପ୍ୟାଟର୍ନରେ ଅଛେ, 22 ସାଇଜ ଏଇଟା। ଏଇଟା ବି ଆସବା 450, 22 ସାଇଜ, 22 ସାଇଜ 450, 22 ସାଇଜ 450। ଏଇଟା ବି ଅଛେ ଦେଖୁନ୍, ଏଇଟା ଆପଣଙ୍କର ଆସବା 22 ସାଇଜରେ, 22 ସାଇଜରେ ଆସବା। ଦେଖୁନ୍, ଡିଜାଇନ ବାଲା ଅଛେ ପୁରା, ପଛଆଡ଼େ ବଟମ ପ୍ୟାଟର୍ନ ବି ଅଛେ, ଆପଣ ଖୋଲିକିନା ବି ଇଏ କରିପାରବେ, ଛୁଆକେ ପିନ୍ଧେଇ ପାରବେ। ଏଇଟା ପୁରା ଡିଜାଇନରେ ଅଛେ, 22 ସାଇଜ ଅଛେ, 450। ଏଇଟା ଆସବା 450। ଏଇଟା ଗୁଟେ ଆସବା ଦେଖୁନ୍, ମଡେଲ ଟାଇପର ଡିଜାଇନ ମାନେ, 22 ସାଇଜ ଆସବା ଦେଖୁନ୍। ଏଇଟା ବି 22 ସାଇଜ, ଯେନ୍ଟା ବି ନେବେ 450। ଏଇଟା ଗୁଟେ ଦେଖୁନ୍, 22 ସାଇଜ ଏଇଟା ଆସବା। ଏଇଟା ଗୁଟେ ଆସବା ଦେଖୁନ୍, ରେଡ କଲରରେ ଏନ୍ତା ଏନ୍ତା ଆସବା, 22 ସାଇଜ। ଏଇଟା ବି ଆସବା 450ରେ। ଏଇଟା ବି 22 ସାଇଜ, 450। ଏଇଟା ବି ଆସବା 22 ସାଇଜ, 450। ପତଙ୍ଗ ଡିଜାଇନରେ ଅଛି ଏଇଟା। ଏଇଟା ବି ଆସବା 22 ସାଇଜ, 450। ଏଇଟା ବି ଆସବା ଦେଖୁନ୍, ବହୁତେ ପୁରା କଲେକ୍ସନ ଅଛେ। ଏଇଟା ଗୁଟେ ଦେଖୁନ୍, ବ୍ଲାକରେ ୟେଲୋ। ଏଇଟା ଆସବା ଦେଖୁନ୍ ଫ୍ରକ୍, 450। ତାର ସାଇଜ ଆସବା ଆପଣଙ୍କର 24 ସାଇଜ। ଏଇଟା ହଲଦୀରେ ପିନ୍ଧେଇ ବି ପାରବେ ଏଇଟା ବି। ଦେଖୁନ୍, ଏଇଟା ଗୁଟେ ଆସବା 24 ସାଇଜ, 450। ରାମା ଗ୍ରୀନରେ ବ୍ଲୁ, 450, 24 ସାଇଜ। ଏଇଟା ଗୁଟେ ବି ଆସବା 24 ସାଇଜ, 450। ଏଇଟା ଗୁଟେ ଆସବା 24 ସାଇଜ, 450, ରେଡ ବ୍ଲାକରେ। ଏଇଟା ବି ଆସବା 24 ସାଇଜ, 450। ଏଇଟା ବି ଆସବା 24 ସାଇଜ, 450। ପତଙ୍ଗ ଡିଜାଇନରେ ଅଛେ। ଏଇଟା ବି ଆସବା 24 ସାଇଜ, 450। 24 ସାଇଜ, 450। ଏଇଟା ଆସବା 24 ସାଇଜ, 450। ଏଇଟା ଦେଖୁନ୍, ହଲଦୀରେ ବି ଆପଣ ପିନ୍ଧେଇ ପାରବେ ଛୁଆ ମାନକୁ। ଏଇଟା ବି ଆପଣ ପିନ୍ଧେଇ ପାରବେ। ୟେଲୋରେ ବ୍ଲାକ ଅଛେ, 24 ସାଇଜ, 450। ଏଇଟା ଗୁଟେ ଆସବା ଦେଖୁନ୍, 24 ସାଇଜ, 450। ଏଇଟା ଗୁଟେ ଆସବା ଦେଖୁନ୍, 24 ସାଇଜ, 450। ଏଇଟା ଆସବା 24 ସାଇଜ, 450। ଏଇଟା ବି ଆସବା 24 ସାଇଜ, 450। ଏଇଟା ବି ଆସବା 24 ସାଇଜ, 450। ୟେଲୋରେ ମେରୁନ ଅଛେ, 24 ସାଇଜ, 450। ରାମା ଗ୍ରୀନରେ ବ୍ଲାକ। ଏଇଟା ବି ଆସବା 24 ସାଇଜ, 450। ଏଇଟା ବି ଆସବା 24 ସାଇଜ, 450। 24 ସାଇଜ, 450। ଏଇଟା ଗୁଟେ ଆସବା 24 ସାଇଜ, 450। ଏଇଟା ଗୁଟେ ଆସବା 24 ସାଇଜ, 450। ଏଇଟା ଗୁଟେ ଆସବା 24 ସାଇଜ, 450, ୟେଲୋ ବ୍ଲାକ। ଏଇଟା ବି ଆସବା 24 ସାଇଜ, 450। ଆହୁରି ବି ଅଛେ ଦେଖୁନ୍। ଏଇଟା ଆସବା, ସବୁ ଅଲଗା ଅଲଗା ସାଇଜ ଅଛେ, 24 ଆଉ 22ରେ ଆସୁଛେ। ଦେଖୁନ୍, ଏଇଟା ଗୁଟେ ଆସବା 22 ସାଇଜ, 450। ଯେନ୍ ସାଇଜ କହୁଛେ ସେ ସାଇଜରେ ମିଲୁଛେ। ଦେଖୁନ୍, 22 ସାଇଜ ଆସବା 450। ଏଇଟା ବି ଆସବା 22 ସାଇଜ, 450। ଏଇଟା ଗୁଟେ ଦେଖୁନ୍, ଏଇଟା ବି ଆସବା 24 ସାଇଜ, 24 ସାଇଜ, 450। ଯେନ୍ଟା ବି ଆପଣ ସ୍କ୍ରିନଶଟ ଦେବେ, ସାଇଜ ଟିକେ ମେନସନ କରିଦେବେ। ଦେଖୁନ୍, ଏଇଟା 22 ଆସବା, 450। ଏଇଟା ଗୁଟେ ଦେଖୁନ୍, ରେଡ ବ୍ଲାକରେ ବଢିଆ ଲାଗବା ଡିଜାଇନ। ଏଇଟା ବି ଆସବା 24 ସାଇଜ, 450। ଏଇଟା ଗୁଟେ ଆସବା 24 ସାଇଜ, 450। 24 ସାଇଜ, 450। ସବୁ ବଢିଆ ବଢିଆ କଲର ଅଛେ, ଭଲ ଲାଗବା ଦେଖୁନ୍। 24 ସାଇଜ, 450। 24 ସାଇଜ, 450। 24 ସାଇଜ, 450। 24 ସାଇଜ, 450। ଏଇଟା ବି ଆସବା 24 ସାଇଜରେ, 450। ରେଡ କଲରରେ ଇଏ କଲର ଗ୍ରୀନ ଅଛେ, ବଢିଆ ଲାଗବା। 24 ସାଇଜ, 450। ଏଇଟା ଗୁଟେ ଆସବା ଦେଖୁନ୍, 24 ସାଇଜ, 450। ବ୍ଲାକ ବୁଟିରେ ଇଏ ରଷ୍ଟ କଲର ଅଛେ। ଏଇଟା ବି ଆସବା 24 ସାଇଜ, 450। ରେଡରେ ବ୍ଲାକ, ଏଇଟା ବି ଆସବା 24 ସାଇଜ, 450। ଦେଖୁନ୍, ଏଇଟା ଗୁଟେ ଆସବା ଦେଖୁନ୍, ହଲଦୀର ଲାଗି ଛୁଆକେ ଆରାମ ସେ ପିନ୍ଧେଇ ପାରବେ। ଦେଖୁନ୍, ୟେଲୋ କଲରରେ ଅଛେ, ଏନ୍ତା କୁର୍ତ୍ତି ଆସବା, କୁର୍ତ୍ତି ଆସବା ଏଇଟା। ମେରୁନ ଆଉ ୟେଲୋ ରେ ତାର ପ୍ୟାଣ୍ଟ ଆସବା ଦେଖୁନ୍। ପ୍ୟାଣ୍ଟ ଏନ୍ତି ରହେବା ପୁରା, ପ୍ୟାଣ୍ଟ ଆରାମ ସେ ପିନ୍ଧି ପାରବେ। ଆଉ ଖାଲି ଆଉ ଗୁଟେ ଜିନିଷ ତାର ଅଛେ ଚୁନରି, ଚୁନରି ବି ଛୁଆକେ ଧରେଇ ପାରବେ ପୁରା। ଏଟା ଆସବା ଚୁନରି, ଯେନ୍ଟା କି ଛୁଆମାନେ ବିହାଘର ହଲ୍ଦି ସେରେମନିରେ ଆରାମ ସେ ନେଇ ପାରବେ। ଏଟା ଦେଖୁନ୍, ଏଟା ଆସବା ଆପଣଙ୍କର 700, ଏଟା ଆସବା ମାତ୍ର 700ରେ। ଚୁନରି ସାଙ୍ଗେ ଅଛେ। ଏଟା ବି ଗୁଟେ ନୂଆ ଆସିଛେ ଦେଖୁନ୍, ପିଙ୍କ କଲର ରେ ଏଟା ଆସବା। ପିଙ୍କ କଲର ରେ ତାର ପ୍ୟାଣ୍ଟ ବି ଆସବା ଦେଖୁନ୍, ପ୍ୟାଣ୍ଟ ରେ ବି ଟିକେ ଟିକେ ଲାଗିଛେ ଏନ୍ତା କପଡ଼ା। କୁର୍ତ୍ତି ଆସବା ଏଟା ଛୋଟ ଛୁଆ ମାନଙ୍କର, ଯାର ସାଇଜ ଆସବା ଆପଣଙ୍କର 18 ସାଇଜ ରେ ଅଛି। ଏଟା ବଛରକିଆ ଛୁଆ ମାନଙ୍କର ଲାଗି ନେଇ ପାରବେ ଆପଣ। ଏଟା ଗୋଟେ ଦେଖୁନ୍, ଏଟା ଆସବା ଗୁଟେ ରେଡ କଲର ରେ ଆସବା ଦେଖୁନ୍, ଇଏ ବ୍ଲାକ୍ କଲର ରେ ଆସବା ଗୁଟେ। ତାର ବି ପ୍ୟାଣ୍ଟ ଅଛେ, ପ୍ୟାଣ୍ଟ ଚୁନରି ଅଛେ ତାର ଦେଖୁନ୍, ତାର ବି ପ୍ୟାଣ୍ଟ ଚୁନରି ଅଛେ। ଏଟା ଗୁଟେ ଆସବା ଦେଖୁନ୍, ସାଇଜ ଆସବା ଏଟା ଆପଣଙ୍କର 20 ସାଇଜ ଆସବା ଏଟା, 20 ସାଇଜ ଆସବା। ତାର ବି ପ୍ୟାଣ୍ଟ ଆର୍ ଚୁନରି ଆସବା ଦେଖୁନ୍, ପ୍ୟାଣ୍ଟ ଆର୍ ଚୁନରି ଆସବା ଏତାର। ଏଟା ଗୁଟେ ଆସବା ଦେଖୁନ୍, ଏ ମଠା କଲର ରେ, ମଠା କଲର ରେ ଆସବା ଏଟା ଗୁଟେ। ଏତାର ବି ପ୍ୟାଣ୍ଟ ଚୁନରି ଅଛେ ଦେଖୁନ୍, ବ୍ଲାକ୍ କଲର ଆସବା ତାର, ତାର ଚୁନରି ବି ଏଟା ଆସବା ରେଡ କଲର। ଏଟା ଗୁଟେ ଆସବା ଦେଖୁନ୍, ସପ୍ଟା ଡିଜାଇନ ରେ ଆସବା ରେଡ ବ୍ଲାକ୍ ରେ। ଏତାର ବି ଆସବା ପ୍ୟାଣ୍ଟ ଚୁନରି ଏଟା। ଏଟା ଗୁଟେ ଦେଖୁନ୍, 18 ସାଇଜ ଆସବା। ଏଟା ଆସବା ଦେଖୁନ୍ 18 ସାଇଜ, ତାର ବି ପ୍ୟାଣ୍ଟ ଚୁନରି ଅଛେ ପୁରା। ଏଟା ଗୁଟେ ଆସବା ଦେଖୁନ୍, ଏନିମାଲ ପ୍ୟାଟର୍ନ, ଏନିମାଲ ପ୍ୟାଟର୍ନ ର ବି ଆସବା ଦେଖୁନ୍, ତାର ପ୍ୟାଣ୍ଟ ଚୁନରି ଏଟା ଆସବା। ଏଟା ଗୁଟେ ଆସବା ପିଙ୍କ କଲର ରେ ଦେଖୁନ୍, 18 ସାଇଜ, ପିଙ୍କ କଲର ରେ 18 ସାଇଜ ବି ଆସବା ଏଟା। ଏଟା ବି ଆସବା 700। ଏଟା ଯେନ୍ଟା ବି ନେବେ 700 ଆସବା ଦେଖୁନ୍। ଏଟା ବି ଆସବା ପିଙ୍କ କଲର ରେ, ଏଟାର ବି ପ୍ୟାଣ୍ଟ ଚୁନରି ଅଛେ ସାଙ୍ଗେ। ଏଟା ପ୍ୟାଣ୍ଟ ଚୁନରି ତାର ବି ସାଙ୍ଗେ ଅଛେ, 18 ସାଇଜ ଅଛେ। ଏଟା ବି ଆସବା 18 ସାଇଜ ରେ ଦେଖୁନ୍। ଟି ବ୍ଲୁ ରେ ରେଡ ବଢ଼ିଆ ଲାଗୁଛେ ପୁରା। ତାର ବି ପ୍ୟାଣ୍ଟ ଆସବା, ଚୁନରି ଆସବା, ପ୍ୟାଣ୍ଟ ରେ ବି ଟିକେ ଟିକେ ଏନ୍ତି ଲାଗିଛେ। ଏଟା ବି ଆସବା 700 ରେ। ଏଟା ଦେଖୁନ୍, ଏଟା ଗୁଟେ ଗ୍ରୀନ କଲର ରେ, ଗ୍ରୀନ କଲର ରେ ଆସବା ଦେଖୁନ୍, ଏଟା 22 ସାଇଜ ରେ ଆସବା, 22 ସାଇଜ ରେ ଆସବା। ତାର ବି ପ୍ୟାଣ୍ଟ ଆର୍ ଚୁନରି ଅଛେ ଦେଖୁନ୍, ପ୍ୟାଣ୍ଟ ଚୁନରି ଅଛେ, ତାର ଡବଲ ଅଛେ, 22 ସାଇଜ ଡବଲ ଅଛେ ତାର। ଏଟା ଗୁଟେ ଆସବା ଦେଖୁନ୍ ଗ୍ରୀନ କଲର ରେ, ଗ୍ରୀନ ରେ ଆସବା, ଗ୍ରୀନ ରେ ଆସବା ଦେଖୁନ୍। ଏଟା ତାର ଆସବା ପ୍ୟାଣ୍ଟ ଆର୍ ଚୁନରି, ଗ୍ରୀନ ରେ ବ୍ଲାକ୍, ତାର ବି ଡବଲ ଅଛେ, ପ୍ୟାଣ୍ଟ ଚୁନରି ଡବଲ ଅଛେ ତାର। ଏଟା ବି ତାର ଡବଲ ଅଛେ ଦେଖୁନ୍। ତାର ପ୍ୟାଣ୍ଟ ଚୁନରି ବି ଆସବା। ଏଟା ଗୁଟେ ଦେଖୁନ୍, 20 ସାଇଜ ରେ ଆସବା ଏଟା, ରାମା ଗ୍ରୀନ ରେ ମେରୁନ। ଏଟା ବି ଆସବା ତାର ପ୍ୟାଣ୍ଟ ଆର୍ ଚୁନରି। ଏଟା ଆସବା 20 ସାଇଜ ରେ, 20 ସାଇଜ ରେ ଆସବା, ହେଇ 700 ରହେବା। ତାର ଡବଲ ଅଛେ ଦେଖୁନ୍, ତାର ଡବଲ ଅଛେ। ଏଟା ଗୁଟେ ଆସବା ପିଙ୍କ କଲର ରେ ଦେଖୁନ୍, 22 ସାଇଜ। ଏଟା ବି ଆସବା ତାର ପ୍ୟାଣ୍ଟ ଆର୍ ଚୁନରି। ଏଟା ଗୁଟେ ଦେଖୁନ୍ ଆସବା ବଟଲ ଗ୍ରୀନ ଟାଇପ ରେ ଆସବା, 22 ସାଇଜ। ତାର ବି ଆସବା ପ୍ୟାଣ୍ଟ ଆର୍ ଚୁନରି। ଏଟା ବି ଆସବା 700 ରେ, ତାର ଡବଲ ଅଛେ ପିସ୍। ଏଟା ଗୁଟେ ଆସବା ଦେଖୁନ୍ ରଷ୍ଟ କଲର ଆଉ ବ୍ଲାକ୍ ରେ, 22 ସାଇଜ, 22 ସାଇଜ ରେ ତାର ବି ପ୍ୟାଣ୍ଟ ଚୁନରି ଆସବା 700। ଏଟା ଗୁଟେ ଦେଖୁନ୍ ୟେଲୋ କଲର ରେ, ଏଟା ବି ଆପଣ ମେହେନ୍ଦିର ଲାଗି, ସରି ମେହେନ୍ଦି କହୁଛେ, ହଲଦିର ଲାଗି ନେଇ ପାରବେ। ତାର ବି ପ୍ୟାଣ୍ଟ ଆର୍ ଚୁନରି ଆସବା 22 ସାଇଜ, ଏଟା ଆସବା 22 ସାଇଜ ରେ। ତାର ପ୍ୟାଣ୍ଟ ଆର୍ ଚୁନରି ବି ଅଛେ ପୁରା। ଏଟା ଗୁଟେ ଆସବା ଦେଖୁନ୍ ରାମା ଗ୍ରୀନ ରେ ବ୍ଲାକ୍ ସପ୍ଟା ଡିଜାଇନ ରେ। ଏଟା ଆପଣଙ୍କୁ ଆର୍ ଷ୍ଟିଚ୍ କରବା ଲାଗି ନା ପଡ଼େ, ଡାଇରେକ୍ଟ ଛୁଆକେ ପିନ୍ଧେଇ ପାରବେ। ଦେଖୁନ୍, ଏଟା ଆସବା 22 ସାଇଜ, ତାର ବି ଆସବା ପ୍ରାଇସ୍ 700। ତାର ବି ପ୍ୟାଣ୍ଟ ଚୁନରି ଅଛେ। 18 ସାଇଜ ରେ ଆସବା ଦେଖୁନ୍, 18 ସାଇଜ ରେ, ଏଟା 18 ସାଇଜ ରେ ଆସବା ଦେଖୁନ୍, ଛୋଟ ଛୁଆକେ ପିନ୍ଧେଇ ପାରବେ, ବଛରକିଆ ଛୁଆକେ। ତାର ବି ଆସବା ପ୍ୟାଣ୍ଟ ଆର୍ ଚୁନରି, ପ୍ୟାଣ୍ଟ ଆଉ ଏନ୍ତା ପ୍ୟାଣ୍ଟ ଆସବା ଆର୍ ଚୁନରି ବି ଆସବା ଦେଖୁନ୍। ତାର ଅଛେ ଡବଲ 18 ସାଇଜ ର, ଯେନ୍ଟା ଆସବା 700। ଏଟା ଗୁଟେ ଆସବା ଦେଖୁନ୍, ସପ୍ଟା ଡିଜାଇନ, ପର୍ପଲ ରେଡ ସପ୍ଟା ଦେଖୁନ୍। ଏଟା ଆସବା 18 ସାଇଜ ରେ, ଯାର ପ୍ରାଇସ୍ ଆସବା ଆପଣଙ୍କର 700। ତାର ବି ପ୍ୟାଣ୍ଟ ଆର୍ ଚୁନରି ଅଛେ, ଏଟା ଡବଲ ପିସ୍ ଅଛେ। ଏଟା ଗୁଟେ ଦେଖୁନ୍ ପିଙ୍କ କଲର ରେ, ପିଙ୍କ କଲର ରେ ଆସବା, ବେବି ପିଙ୍କ ରେ, ବ୍ଲୁ କଲର ସପ୍ଟା ଡିଜାଇନ ରେ, ବଢ଼ିଆ ଲାଗୁଛେ ପୁରା, 20 ସାଇଜ ଅଛେ। ତାର ଆସବା ପ୍ୟାଣ୍ଟ ଚୁନରି ପିଙ୍କ କଲର ଆଉ ପିଙ୍କ କଲରର ଚୁନରି ବି ଆସବା, ଯାହାର ପ୍ରାଇସ୍ ରହେବା ଆପଣଙ୍କର 700। ତାର ଡବଲ ପିସ୍ ଅଛେ। ଆଉ ଗୁଟେ ଆସବା ଦେଖୁନ୍ ବ୍ଲୁ କଲରରେ, 20 ସାଇଜ। ଇଟା ଆସବା 20 ସାଇଜରେ। ତାର ବି ପ୍ୟାଣ୍ଟ ଆଉ ଚୁନରି ଅଛେ, ବଟମ ଗୁଟେ ଗୁଟେ ବି ଲାଗିଛେ ଦେଖୁନ୍, ବଟମ ଗୁଟେ ଗୁଟେ ଲାଗିଛେ, ପ୍ୟାଣ୍ଟ ଆଉ ଚୁନରି ଇଟା ଆସବା। ଇଟା ବି ଆସବା 700ରେ। ଇଟା ଦେଖୁନ୍, ଇଟା ଗୁଟେ ଆସବା 20 ସାଇଜରେ କୁର୍ତ୍ତି, ସବୁ କୁର୍ତ୍ତି ଡିଜାଇନରେ ଅଛେ। ତାର ପ୍ୟାଣ୍ଟ ଆସବା, ଏତେ ଚୁନରି ଆସବା, ଇଟା ବି ଆସବା 700ରେ। ଇଟା ଗୁଟେ ଦେଖୁନ୍ ଗ୍ରୀନ କଲରରେ ଟେରାକୋଟା ଡିଜାଇନରେ, ଇଟା ବି ଆସବା 700। ଇଟାର ସାଇଜ ହଉଛେ 20 ସାଇଜ। ତାର ବି ପ୍ୟାଣ୍ଟ ଆଉ ଚୁନରି ଆସବା। ଇଟା 20 ସାଇଜର ଡବଲ ଅଛେ ତାର। ଇଟା ଗୁଟେ ଆସବା ଦେଖୁନ୍ 20 ସାଇଜରେ ବ୍ଲୁ କଲରରେ, ତାର ବି ପ୍ୟାଣ୍ଟ ଚୁନରି ଆସବା। ପର୍ପଲ କଲରରେ ମ୍ୟାଚିଂର ଦିଆ ହେଇଛେ ପୁରା ସବୁ ପ୍ୟାଣ୍ଟ ଚୁନରି ମାନେ ବି, ଯାର ପ୍ରାଇସ୍ ରହେବା 700, 700 ଆସବା। ଇଟା ଗୁଟେ ଆସବା ଦେଖୁନ୍ ରେଡ୍ ବ୍ଲାକରେ, ତାର ବି ପ୍ୟାଣ୍ଟ ଆଉ ଚୁନରି ଆସବା। ଇତାର ସାଇଜ ହଉଛେ 20 ସାଇଜ, ଯାର ପ୍ରାଇସ୍ ଆସବା 700। ଇଟା ଗୁଟେ ଆସବା ଦେଖୁନ୍ ରାମା ଗ୍ରୀନରେ ମେରୁନ, 20 ସାଇଜ, 700 ଆସବା। ତାର ବି ପ୍ୟାଣ୍ଟ ଚୁନରି ଆସବା ଦେଖୁନ୍ ପୁରା ମ୍ୟାଚିଂରେ, ଇଟା ଆସବା 700ରେ। ଇଟା ଗୁଟେ ଦେଖୁନ୍ ଗ୍ରୀନ କଲରରେ ଆସବା, ଗ୍ରୀନ କଲରରେ, ପୁତଲି ଡିଜାଇନରେ ଅଛେ ଦେଖୁନ୍। ଇଟା ଆସବା ପୁତଲି ଡିଜାଇନରେ, ପୁରା ବଢ଼ିଆ ଲାଗବା। ତାର ପ୍ୟାଣ୍ଟ ଆଉ ଚୁନରି ଏରେ ଆସବା ଦେଖୁନ୍, ଇଟା ବି ଆସବା 700ରେ, ତାର ଡବଲ ପିସ୍ ଅଛେ ପୁରା। ଇଟା ଗୁଟେ ଆସବା ଦେଖୁନ୍ ଫ୍ଲାୱାର ପ୍ୟାଟର୍ନ, ଇଟା ବି ଆସବା ଆପଣଙ୍କର 22 ସାଇଜରେ, 22 ସାଇଜରେ ଆସବା। ତାର ବି ପ୍ୟାଣ୍ଟ ଆଉ ଚୁନରି ଅଛେ ପୁରା ସେଟ୍। ଇଟା ତାର ଡବଲ ପିସ୍ ଅଛେ ପୁରା, ତାର ଡବଲ ପିସ୍ ଅଛେ। ଇଟା ଗୁଟେ ଆସବା ଦେଖୁନ୍ ଟେରାକୋଟା ଡିଜାଇନରେ, ଗ୍ରେ କଲର ଆଉ ଟେରାକୋଟା ଡିଜାଇନ ଅଛେ ଗ୍ରୀନ କଲରର, ଯାର ସାଇଜ ହଉଛେ ଆପଣଙ୍କର 18 ସାଇଜରେ ଆସବା ଇଟା। ତାର ବି ପ୍ୟାଣ୍ଟ ଆଉ ଚୁନରି ପୁରା ମ୍ୟାଚିଂର ଅଛେ, 700 ଆସବା, ତାର ଡବଲ ପିସ୍ ଅଛେ। ଇଟା ଗୁଟେ ଆସବା ଦେଖୁନ୍ ପିଙ୍କ କଲରରେ, ପିଙ୍କ କଲରରେ ଆସବା, ବେବି ପିଙ୍କରେ ବ୍ଲୁ, ବଢ଼ିଆ ଲାଗବା। ତାର ବି ପ୍ୟାଣ୍ଟ ଆଉ ଚୁନରି ଆସବା, 700, ତାର ଡବଲ ପିସ୍ ଅଛେ। ଇଟା ଗୁଟେ ଆସବା ଦେଖୁନ୍ ରାମା ଗ୍ରୀନରେ, 20 ସାଇଜରେ ଆସବା ଇଟା। ତାର ବି ପ୍ୟାଣ୍ଟ ଆଉ ଚୁନରି ଅଛେ, ତାର ବି ପ୍ୟାଣ୍ଟ ଆଉ ଚୁନରି ଆସବା, 700, ତାର ଡବଲ ପିସ୍ ଅଛେ। ଆଉ ଗୁଟେ ଆସବା ଦେଖୁନ୍ ଗ୍ରୀନ କଲରରେ, ରାମା ଗ୍ରୀନରେ ଗ୍ରେ କଲର ଡିଜାଇନ ଏନ୍ତା ଆସବା ଦେଖୁନ୍। ଇଟା ବି ଆସବା 18 ସାଇଜରେ, ତାର ବି ପ୍ୟାଣ୍ଟ ଆଉ ଚୁନରି ଆସବା, ତାର ଡବଲ ପିସ୍ ଅଛେ ଦେଖୁନ୍ ଇଟା। ଇଟା ଗୁଟେ ଆସବା ଦେଖୁନ୍ ପର୍ପଲ କଲରରେ, 22 ସାଇଜ, ଇଟା ଆସବା 22 ସାଇଜରେ, ତାର ବି ଚୁନରି ବ୍ଲାକ କଲରରେ ଆସବା, ତାର ଡବଲ ପିସ୍ ଅଛେ ଦେଖୁନ୍, ତାର ବି ପ୍ୟାଣ୍ଟ ଆଉ ଚୁନରି ଆସବା, 22 ସାଇଜ, ଡବଲ ପିସ୍ ଅଛେ। ଆଉ ଗୁଟେ ଖାଲି ସିଙ୍ଗଲ ପିସ୍ ଅଛେ ଇଟା, ଯେନ୍ଟା କି ଆସବା ଆପଣଙ୍କର 28 ସାଇଜରେ, ଇଟା ଆସବା 28 ସାଇଜରେ ଆସବା, ଖାଲି ସିଙ୍ଗଲ ପିସ୍ ଗୁଟେ ଅଛେ। ତାର ଇଟା ଆସବା ଦେଖୁନ୍, ପ୍ୟାଣ୍ଟ ଆସବା, ଆଉ ଇଟା ଆସବା ଚୁନରି, ଯାର ଇତାର ବି ପ୍ରାଇସ୍ ରହେବା 700।